ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗନୁ ଘଣ୍ଟେଶ୍ୱରୀ ମନ୍ଦିର। ଏନେ ସମ୍ବଲପୁରରୁ 10ରୁ 12 କିଲୋମିଟର ଅଛେ ପରେ। ଇଟା ତ ବିହାର ଷ୍ଟେଜ୍ ନୁ ବି ଖତରା ଅଛେ। ହେଁ? ପ୍ରି ୱେଡିଂ ହେଇଗଲା, ଫେର୍ ଗୁଟେ ରିସେପସନ୍। ହେଁ? ଇଟା ପୂଜା ସାମାନ ସବୁ ନେଇ ପାରବେ। ଖାଲି ଆନଲା ବେଲେ କ୍ୟାମେରା ଦେଉଛେ ନା। ଯିଏ ପୁରା ଗୁଟେ ହେଲେ 50। ଗୁଟେ ଫଟୋ ସାଙ୍ଗେ ସାଙ୍ଗେ। 50 କେଁ? ପୁରା ଇଆଡ଼େ ଘିଚୁ ଏନ୍ତା ପୁରା ପ୍ରିଣ୍ଟ ହଉଥିବା ନା ହୋ। କେନ୍ତା ଭଲ ଘିଚୁ ହେଠି ପ୍ରିଣ୍ଟ। ପୂଜା ସାମାନ ନମା। ଦୀପ ତିନିଟା ଦେବା। ଘଣ୍ଟି ଦିଅ। ଘଣ୍ଟିଟା କେତେ ଟଙ୍କା ପଡୁଛେ? 50? ଛୋଟ ଛୋଟଟା ବି 50 ଟଙ୍କା। ଛୋଟ 50 ଟଙ୍କା। ହଁ, ହଁ। ଆର୍ ପାରେ ବଜାଅ ଭାଇ। ଆସ, ଆର୍ ପାରେ ବଜାଅ, ଆସ। ଉପରୁ ତଲକେ ଯେନ୍ଟା ମନ୍ଦିର ଅଛେ, ସେ ଜାଗା ଏଇଟା ଯାଉଛୁ। ହେଟା ହେନ୍ତା କର। ଆମେ ଆସିକରି ଘଣ୍ଟେଶ୍ୱରୀ ନ ବି ଦର୍ଶନ କରି ସାରଲୁ। ଆର୍ କାହିଁ ଯାଉଛୁଁ ଇଟା ଯେ ମୁଇଁ ବି ନି ଜାନବାର୍, ନଉଛନ୍ ପଛକେ ପଛ ବଲେ ଯାଉଛେଁ। କାଁ ଭାଇ ବ୍ଲଗ? ନି ଜାନବାର୍ ବୋଲ, କାଣା ବୋଲଛ? ହେମାନେ ବି ମନାସନ୍। ନାଇଁ ତ ଆମେ ଏନ୍ତା ତ। Can you explain about this place? ଇନର୍ ବିଷୟରେ ଜାନିଥିଲେ ବି ତ କହେମି, ତମେ କିଛି କହିଦିଅ ହେଲେ। ପହଲା ଗୁଟେ ଆସିଛେ, ଘଣ୍ଟେଶ୍ୱରୀ ଏଇଟା ତ ଜାନି ଦେଖିଲେ ଖାଲି ଘଣ୍ଟି ଘଣ୍ଟି ଅଛି। ହଁ। ତାର ସାଙ୍ଗେ ମହାନଦୀର ପୁରା ମାଡ଼ି ଆସୁଛି। ଘଣ୍ଟେଶ୍ୱରୀ, ଘଣ୍ଟେଶ୍ୱରୀ, ବୁଝିଲ? ନାଇଁ, ଆମେ ଡିଷ୍ଟର୍ବ କରବାର୍ ଲାଗି ନାଇଁ ଚାହୁଁ। ଇଟା ମହାନଦୀ ପୁରା ସବୁ ବିସ୍ତାର ହେଇକରି ପାନି ପୁରା ଭରପୁର। ଇ ମହାନଦୀର ପାନି ହେତେବେଲେ ହେଆଡୁ ଆସୁଥିଲା, ଇହାଦେ କାଣା ଇଆଡୁ ଆସୁଛି? ହଁ, ଏଟା ଯୁଡ଼େ ଅଛି ନା। ଯୁଡ଼େ ଅଛି ବୋଲେ? ସେଟା ତ ଗୁଟେ ଗଲା। ହଁ। ଇଟା ଯେନ୍ ଅଛି କି ନି, ଇଟା। ଇଟା ମହାନଦୀ ଏ ତ? ହୁଁ, ମହାନଦୀ। ତ ଚିପିଲିମା ପ୍ରୋଜେକ୍ଟଟା କେନ୍ ଆଡ଼େ? ସେଟା ଉପର ଖାଲି ଅଛି। ଯିମା ବେଲେ ନି ଯାଉନ କାଜି? କିଛି ନାଇଁ, ସେନେ ଖାଲି ଯିବ ଆର୍ ଦେଖିକରି, ପାଏନ୍ କେ ଦେଖିକରି ଆଇବ। ସେ ପାଏନ୍ ଯେନ୍ ସବୁ ସେ ହଁ। ତା ଦେଖବ। ବାହାରୁ ବାହାରୁ ଖାଲି। ହଁ। ପୁରା ବହୁତ ସାରା ଅଛି ସେ। ଖାଲି ଦେଖି ଯାଉଛୁ, ଘଣ୍ଟେଶ୍ୱରୀ ମନ୍ଦିର ଟିକେ ଦେଖୁଁ। ଯେ ତମେ ଟିକେ କହିଦିଅ, ଘଣ୍ଟେଶ୍ୱରୀ ମନ୍ଦିର କେନ୍ତା ହେଲା ଟିକେ କହ। ବୋଲେ ଘଣ୍ଟି କାଏଁ ଯେ ବାନ୍ଧସନ୍ ନେ? ନିଜ ଯାହାର ମନ୍ନତ। ହଁ, ମନ୍ନତ। କିଛି ବି ମନ୍ନତ ନିଏ ମାନବା, ଘଣ୍ଟିଟେ ନିଏ ବାନ୍ଧି କରି ସେଟାକେ ମନ୍ନତ ଯଦି ନିଏ ମଙ୍ଗାଯାଏ, ହଁ। ହେଲେ, ସମସ୍ତଙ୍କର ବିଶ୍ୱାସ ଅଛି କି ମା ସେଟା ପୁରା କରସନ୍। ହଁ, ହଁ। ଘଣ୍ଟି ବାନ୍ଧିଛ ତ। ତାଙ୍କର ହେ ଘଣ୍ଟିରୁ ହିଁ ତାଙ୍କର ମା ଘଣ୍ଟେଶ୍ୱରୀ ବୋଲି। ବେସ୍। ହେଥିର୍ ଲାଗି ଯେନ୍ ଆଡ଼େ ଦେଖିଲେ ଘଣ୍ଟି, ଘଣ୍ଟି। ଘଣ୍ଟି। ଦେବା କାଣା? ନାନୀ କର, ଚାଲ, ଚାଲ, ସିଆଡ଼େ ଚାଲ। ହତାଶ ଦିଆ ବସିଛ? କାଁ ହେଲା ହତାଶ ହେଇକରି ବସିଥିଲ? ବସଲେ ଟିକେ ଶାନ୍ତି ଲାଗୁଛେ ନା। ଓହୋ, ଏ ବାଟେ ବସିଛ ଯେ। କାଇଁ ଆମେ ପଚରି ଯିମୁ? ହଁ, ଧର, ପଚର, ପଚର। କେନ୍ତା ଲାଗୁଛି? ତ ଗାଇସ୍, ଆମେ ଦର୍ଶନ କରି ସାରଲୁ। ଏଇଟା ଯାଉଛୁଁ ବାଟେ ବାଟେ। ଦାଦାମାନେ ଅଛନ୍ତି। ଥଣ୍ଡା ଲାଗି। କଣ୍ଟାବାଞ୍ଜିର? କଣ୍ଟାବାଞ୍ଜିର ବୋଇଲ କି ମାନେ? ୟୁଟ୍ୟୁବ୍ ଚ୍ୟାନେଲ୍ ବୋଲଥି ତ। ତୁମର ଚ୍ୟାନେଲ୍ ନା କାଣା ହୋ? ହେଟା ପରେ ମତେ ପଚାରିଲେ ମୁଇଁ କିଛି ନାଇଁ ଜାନି, କଣ୍ଟାବାଞ୍ଜି ବୋଲି। ଚ୍ୟାନେଲ୍ର ନା କାଣା ବୋଇଲେ କଣ୍ଟାବାଞ୍ଜି ବୋଇଲେ ପରେ। ତ ହ୍ୟାଲୋ ଗାଇସ୍, ଆମେ ଇଟା ଦର୍ଶନ କରି ସାରଲାକେ ଇଟା କେନ୍ ଯାଉଛୁ କି କାଣା ଦେଖି ଯାଉଛୁ? ଦେଖି ସାରଲୁ, ଏବେ ଚିପଲିମାର ଯେନ୍ ଘଣ୍ଟେଶ୍ୱରୀ ଦର୍ଶନ କରି ସାରଲା ପରେ ଆମେ ସେ ଚିପଲିମା ପ୍ରୋଜେକ୍ଟ ଯେନ୍ଟା ସେଟା ଦେଖି ଯାଉଛୁ ପରେ। ମୁଇଁ ତ ନି ଜାନବାର୍, ନଉଛନ୍ ଦେଖେଇ ବୋଲେ ଯାଉଛୁ ପଛକେ ପଛ୍। ହଁ ଭାଇ। ଏନ୍ତା ଚିପଲିମା ପ୍ରୋଜେକ୍ଟ ଭ୍ୟୁ। ହଉ। ହଁ। ଏ ଚିପଲିମା ପ୍ରୋଜେକ୍ଟ ଦେଖି ଆବାର ଲାଭ ହେଲା, ଦେଖି ଆବ ନ ଖାଲି, ଆର୍ କିଛି ଲାଭ ନାଇଁ ନ ଇନେ। ବୁଝଲ କେଁ ଭାଇ? କାଏଁ ଲାଭ ଅଛେ ଦେଖବ ଯେ? ହଁ, ଜାନବ, ଚାଲ ତ ଦେଖବ, ଦେଖାବ। କେନ୍ତା କରି ହେସି ଜାନବ ହେଟା, ଖାଲି ଦେଖବ ଖାଲି ଆଗକେ। କହ, କିଛି କଥା ନି। ଇଟା ସେ ହୀରାକୁଦର ପାଏନ୍ ଆସୁଛେ ହେଲା, ଆଉ ତଲେ ନି ଟରବାଇନ୍ ନି ଅଛି। ହଁ। ଏଇଟା ଆମେ ଯେନ୍ ମହାନଦୀ ଦେଖୁଛୁ, କାଣା ମିଲୁଛି ଏଇଟା? ମାନେ ଇଟା ବି ବନିଛି? ଇଟା, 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 ଇଟା। ଇଟା ହୋ, ମାନେ ଇଟାର କଥା କେତେବେଲେ କହେଲି ମୁଇଁ? ପାଏନ୍ ଆସୁଛେ କି ନାଇଁ ହୋ? ଯେନ୍ ସେ ଗେଟ୍ ଯେନ୍ ଖୋଲା ହେଇଛେ, ହଁ। ଅଧା ପାଏନ୍ ନିକେ ଆସୁଛେ ଆଉ ହଁ ଦେଖ, ହେନେ ନିକେ ମାନେ ତଲକେ ନିକେ ଏଣ୍ଟର ହଉଛେ ଆଉ ଟରବାଇନ୍ କେ ଘୁମଉଛେ ଆଉ ଇଲେକ୍ଟ୍ରିକ୍ ନିକେ। କେନୁ ହଉଛେ ବୋଇଲ? ହାଦେ, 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 ହେନେ। ଚାଲ। ଇଟା ହୀରାକୁଦର ପାଏନ୍ ଇଟା ଖାଲି କେଁ? ହଁ, ଇଟା ହେ। ଆଉ ଇଟା ନ ଇଟା ବୋଲ। ହୀରାକୁଦର ଯେନ୍ ସବୁ ପାଏନ୍ କେ ଛଡ଼ା ନିକେ ନାଇଁ ଯିବାର। କିନ୍ତୁ ଜହ ପାଏନ୍ ହେଲା ବଲିକରି ଅଧା ସେ ମହାନଦୀ କେ ଡାଇରେକ୍ଟ ଛଡ଼ା ହଉଛେ। ବାକି ଟରବାଇନ୍ କେ ଦବା ଲାଗି ଇଆଡ଼େ ନିକେ ଛଡ଼ା। କହ ତ, କହ, ଇ ପାଏନ୍ଟା ଇଟା କେନ୍ ଆଡ଼ୁ ହଉଛେ ଇଟା? ଇଟା ହୀରାକୁଦ ଡ୍ୟାମ୍ର ପାଏନ୍ ଛଡ଼ା ହେଇଛେ। ହଁ। ଆଉ ସେଟା ଯେନ୍ଟା ଆସୁଛେ କେନାଲ ମାଧ୍ୟମରେ, ଯେନ୍ଟା କି ଇଲେକ୍ଟ୍ରିସିଟି ନିକେ ଉତ୍ପାଦନ ହଉଛେ, ସେଟା ତଲେ ନିକେ ଟରବାଇନ୍ ନିକେ ଘୁମୁଛେ। ବୋଇଲେ ଇନୁ ଇଲେକ୍ଟ୍ରିକ୍ ଉତ୍ପାଦନ ହେଇଛେ କେଁ? ହଁ। ତାର ତଲା ନିକେ ଫିରା ହଉଛେ ଇଲେକ୍ଟ୍ରିସିଟି। ଇଟା? ସେଟା ଆମର ଏଇଥିରେ ବିଶ୍ୱକର୍ମା ପୂଜା ଦିନ। ଦେଖିପାରବ। ଇ ଜିନିଷ୍ କେ? ହଁ। ବୋଇଲେ ଆମର ସମ୍ବଲପୁର କେ ଯେନ୍ଟା ଇଲେକ୍ଟ୍ରିକ୍ ସପ୍ଲାଏ ହଉଛେ, ଇନୁ ହଉଛେ କେଁ? ଦିଅ ଭାଇ। କାଁ ହେଲା ଯେ ନାଇଁ ଆଇଲେ ମୋର୍ ଜୀବନ। ଆଜ୍ଞା, ଏ ତିନ୍ ଲୋକ୍ କେତେ ବନ୍ଧା କର୍ମା? 20 ଟଙ୍କା। ବାବା। ଯା। ତିନ୍ ଲୋକ୍ ବଟା କରବ ତ? ହଁ, ହଁ। ହଁ ଆଜ୍ଞା। ହଁ। ଭୋଗ ଟିକେ ଦିଅ ବାବା। ଭୋଗ? ଭୋଗ ଟିକେ ଦିଅ। ଓ ଭାଇ, ଧର ତ। ଦେଇଦିଅ ଏଇଟା ଟିକେ। ଦେ, ସବୁ ଦେ। ନାଇଁ, ଭୋଗ, ଭୋଗ ଦଉଛନ୍। ଭୋଗ ଦଉଛନ୍ ଗୋ, ଭୋଗ। ଭୋଗ ଟିକେ ମାଗୁଛେଁ। ଖାବାର୍ ଲାଗି ଆନିଛେଁ ଘନୁ। ଯା ମା। ତାର୍ ତଲେ ଫେର୍ ଟରବାଇନ୍। ତାର୍ ତଲେ ଫେର୍ ଘର୍ ଅଛେ, ବୁଝିଲ? ପାଏନ୍ ଟିକେ, ହଁ, ପୁରା ସେ ଟରବାଇନ୍ ଟିକେ ପାଏନ୍ ଟିକେ ପକା ହଉଛେ। ମୁଇଁ ସେ ବେଲେ ଯେନ୍ ଏଣ୍ଟ୍ରିଟା ହଉଛେ ସେଟା, ସେ ଟିକେ ସେଟା ମାଧ୍ୟମରେ ସେ ଟିକେ ପକା ହଉଛେ। ଇନର୍ ଇ ପ୍ରୋଜେକ୍ଟର ମେନ୍ ଜିନିଷ୍ ହେଲା ଇଟା ବଲ। ହେଁ? ଯାହା ବି ହଉ, ଗୋଶାଲା ଆଡ଼ୁ ଆସିଥିଲା ମାନେ। ଇଆଡ଼ୁ ଆଇଥିଲା ନି କେଁ?